ଇହାଦେ ସୁନା ରେଟ୍ ତ କେନ୍ତା ଜାନିଛ। ଆଉ ଏତେ ସୁନା ରେଟ୍ରେ ଫେନ୍ ସୁନା କିଣବାଟା ମୁସ୍କିଲ୍। ଆର୍ ବାକି ମତେ ସୁନା ଟିକେ ନାଇଁ ପିନ୍ଧିଲେ ଭଲ୍ ନାଇଁ ଲାଗେ କୁହନ୍ ତ ଗଲାରେ। ଆଜି ହେଇଗଲାନ ଆକ୍ଚୁଆଲି ସୋମବାର, ଆଉ ସକାଲୁ ସକାଲୁ ମୋର୍ ଛୁଆ ଏଡ଼େ ବଡ଼ କ୍ଷତିଟେ କରିଦେଲାନ ଯେ କାଣା କହବ। ସକାଲୁ ଉଠଲା ବେଲେ ଗେଲ ଟିକେ କଲି, ହେଲା। ଉଠବାର ଆଗରୁ ତାର୍ ମୁଡ୍ ଫ୍ରେଶ୍ ହବା ବୋଲି ଗେଲ ଟିକେ କରିଦେନି ଯେ କାଁ କରବ। ଦେଖ, ଲକେଟ୍ଟା କାଇଁ ପୁରୁଛୁ? ପୁରା ମୋର୍ ଚେନ୍ଟା ଛିଡ଼େଇ ଦେଲା ପୁରା, ମାନେ ଏତେ କ୍ଷତି। ହଁ, ଦେଖ। ଦହ, ଦହ, ଦହ। ପକା ନାଇଁ ବେଟା, ସେଟା ସୁନା ଏ, ଜାନିଛୁ, ସୁନା, ସୁନା। ହଁ, ଦେଖ, ପୁରା ଇ ଜାଗାନୁ ଏକା ଛିଡ଼େଇ ଦେଇଛି। ଦିଅ, ଦିଅ ବେଟା, ଟିକେ ଦେଖାମା, ଦିଅ। ମାନେ ଏତେ କ୍ଷତି, ମୋର୍ ପାଉଁଜି ବି ଛିଡ଼େଇ ଦେଇଛେ। ହଁ, ଦେଖ, ବିଶ୍ୱାସ ନାଇଁ କରବ, ମୁଇଁ ଗୁଟେ ପାଉଁଜି ପିନ୍ଧିଛେଁ, ଗୁଟେ ପାଉଁଜି ନାଇଁନ, ମାନେ ଗୁଟେ ପାଉଁଜି ବି ସେ ଛିଡ଼େଇ ସାରିଲାନ ଅଲରେଡ଼ି। ମାନେ ଘିଚି କରି ନା ଗୋଡ଼ ପସେଇ ଦେଇଥିଲା, ତ ସେଥିର ଲାଗି ଗୁଟେ ପାଉଁଜି ଛିଡ଼େଇ ଦେଇଛେ, ସେଟା ଗୁଟେ ପିନ୍ଧିଛେଁ। ଏଟା ଖୋଲବାର ବି ଭୁଲି ଯାଉଛେଁ, ଏତେ କାମରେ ମୁଇଁ ବିଜି। ଆଉ ଏଟା ସକାଲୁ ସକାଲୁ ମୋର୍ ଚେନ୍ଟା ବି ଛିଡ଼େଇ ଦେଲା। ହଁ, ଦେଖ, ଦେଖୁଁ ତ ବେଟା, ଦିଅ ଟିକେ, ଦିଅ, ଦିଅ ନା ମାମା। ଆ ଦେଖ। ଆଉ ଇ ଚେନ୍ଟା ନା ମତେ ଏତେ ପସନ୍ଦ ଲାଗୁଥିଲା, ମୁଇଁ ଚେଞ୍ଜ ବି ନାଇଁ କରୁଥିଲି। ଇ ଚେନ୍ଟା ମୁଇଁ ବ୍ୟାଚଲର୍ ଟାଇମ୍ରୁ ପିନ୍ଧୁଥିଲି, ଇ ଜାଗାନୁ ପୁରା ଛିଡ଼େଇ ଦେଇଛି। କେତେ ମଜା ଲାଗୁଛେ ତାହାକେ, ଦେଖ ଖେଲୁଛି। ଦିଅ ତ ବେଟା, ଦେଖମା। ଆକ୍ଚୁଆଲି ଇ ଚେନ୍ ଛିଡ଼ିଥିତା ଯେ କେବେ ଗୁଟେ, ବାକି ଲାଷ୍ଟିଂ ତ ଯାଇଥିତା ନା ବହୁତ ଦିନ। ଟିକେ ମଝିରେ ମଝିରେ ଇଏ ଥିଲା, ମାନେ ଇତ୍କି ବି ଖରାପ ନାଇଁ, ଏତେ ଭଲ୍ ଥିଲା ହେଲା। ବାକି ଆମର୍ ସାର୍ ଏଇଟା ବହୁତ ଦିନ ଚେଞ୍ଜ କର୍ମା କହୁଥିଲେ ଯେ ମୁଇଁ, ମାନେ ମୋର୍ ବ୍ୟାଚଲର୍ ଟାଇମ୍ରୁ ଯେହେତୁ ପିନ୍ଧିଛେ ନା, ମାନେ ମୁଇଁ ଚେଞ୍ଜ ନାଇଁ କରେ କହୁଥିଲି। ଛୋଟ୍ଟେ ଥିଲା, ବାକି ଭଲ୍ ଥିଲା, ମୋଟା ବି ଥିଲା ଠିକ୍ ହିସାବେ। ଆଉ ପୁରା ମାନେ ଏଇଟା ମୁଇଁ 2012-13 କି 14 ସାଲୁ ମୁଇଁ ପିନ୍ଧିଛେଁ ଇ ଚେନ୍ଟା ଆକ୍ଚୁଆଲି କହୁନ୍ ତ। ବହୁତ ଦିନର ମେମୋରି ଗୁଟେ ଗୁଟେ ରଖ୍ମି ବୋଲୁଛେଁ, କାଁ କରବ, ମୋର୍ ଛୁଆର ଲାଗି ସବୁ ମେମୋରି ଇଏ ହେଇଯାଉଛି। ଦେଖୁଁ, ଦେଖୁଁ। ଏ କୁଆନି, ଯା, ବୁଲିଗଲା, ଯା। ଏ କୁଆ, ନି, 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 ଇ ବୁଆ। ନା, ନ। ନା, ନ ବେଟା। ନା, ନ। କିଏ ନେଇଗଲା? ନା, ନ। ଗୁଟେ ଜିନିଷ୍ ଚିନ୍ତା ଗୁଟେ ଥିସି ଯେ ଯେନ୍ଟା ରଖ୍ମି ବୋଲି ରଖିଥିବ ନା, ବହୁତ ଦିନର ମାନେ ଗୁଟେ ସ୍ମୃତି ସାଇତି କରି ରଖ୍ବ ବୋଲିଥିବ। ସେଟା ହିଁ ମୋର୍ ଛୁଆ କ୍ଷତି କରିଦେଇଛେ। ପାଉଁଜିଟା ଚଲବା, ସେଟା ମୁଇଁ ହେନ୍ତି ବି ବର୍ଷେ 2 ବର୍ଷ ମୋରଟା ଚେଞ୍ଜ ହଉଥିସି। ଗଲା ବର୍ଷ ଯେହେତୁ ଆନିଥିଲି, ଇ ବର୍ଷ ମୁଇଁ ଫେନ୍ ଚେଞ୍ଜ କରିଥିତି ଏଇଟା। ଆଉ ଛିଡ଼େ ବି ଦେଲା ଚଲବା, କିଛି କଥା ନାଇଁ, ସେଟା କମ୍ ରେଟ୍ ବାଲା ଚାଲୁ। ଇହାଦେ ସୁନା ରେଟ୍ ତ କେନ୍ତା ଜାନିଛ। ଆଉ ଏତେ ସୁନା ରେଟ୍ରେ ଫେନ୍ ସୁନା କିଣବାଟା ମୁସ୍କିଲ୍। ଆର୍ ବାକି ମତେ ସୁନା ଟିକେ ନାଇଁ ପିନ୍ଧିଲେ ଭଲ୍ ନାଇଁ ଲାଗେ କୁହନ୍ ତ ଗଲାରେ। ବାକି ସେ ଚେଞ୍ଜ ତ ମାନେ ଚେନ୍ଟା ଚେଞ୍ଜ କରବି ଭାବୁଛେଁ, ଦେଖମା। କିଛି କିଛି ଅଛେ ମନୁ ମନି ଯେନ୍ଟା କି ମାନେ ଅଲଗା ଗୁଟେ ଜିନିଷ୍ର ଲାଗି ମୁଇଁ ସେଭ୍ କରି ରଖିଥିଲି, ବାକି ନାଇଁ ଲାଗବାର୍ କି ସେଟା ମୁଇଁ କିନି ପାରମି ବୋଲିକି। ବାକି ଚେନ୍ଟା ତ ମତେ ଚେଞ୍ଜ କରବାର୍କେ ପଡ଼ବା ଯେନ୍ତା କଲେ ବି। କାଏଁଯେ କି ମତେ ଗଲା ଖାଲି ରହେଲେ ଟିକେ ଭଲ୍ ନାଇଁ ଲାଗେ। ଆଉ ମାନେ ଇ ଚେନ୍ ଚେଞ୍ଜ କଲେ ଫିର୍ ବି ପଇସା ଲାଗ୍ବା ନା, ଏତେ ମାନେ ଏଥିରେ ହେଇଯିବା ବୋଲି ମାନେ ନାଇଁନ। ଥୋଡ଼େ ଅଧେ ଲାଗ୍ବା, ବେଶୀ ତ ନାଇଁ ଲାଗେ। ଦେଖମା କେନ୍ତା ହଉଛେ ଯେ। ବାକି ଆଉ ଗୁଟେ ଆମର୍ ସାର୍କର୍ ଚେନ୍ ଅଛେ, ଯେନ୍ଟା ଆମର୍ ଘରର୍ ଲୁକେ ଦେଇଥିଲେ କହୁନ୍ ତ, ସେ ଚେନ୍ ପିନ୍ଧଲେ ବି ଚଲବା ଯେ, ବାକି ଟିକେ ତାଙ୍କରଟା ମୁଇଁ ନାଇଁ ପିନ୍ଧେ, ଯାରଟା ସିଏ ମୁଇଁ କହେସି। ସେ ତ ମତେ କହେସନ୍, ମାନେ ଥୁଆ ହେଇଛେ ଯେହେତୁ ତମେ ପିନ୍ଧି ନାଇଁ ଦେତ କେଁ ବୋଲିକରି ଯେ, ମୋର୍ ଚେନ୍ ତ ମୁଇଁ ପିନ୍ଧୁଥିଲି ନା, ମୋର୍ ହେନ୍ତା ଅସୁବିଧା ନାଇଁ ଥାଇ, ତ ପିନ୍ଧବାର୍କେ ବି ଦରକାର୍ ବି ନାଇଁ ପଡ଼ୁଥି କି ପିନ୍ଧବାର୍କେ। ବାକି ଦେଖବା, ମୋର୍ ଚେନ୍ ତ ଗଲାନ, ବାକି ଇନୁ ତ ମୁଇଁ କୌଣସି ଗୋଲ୍ଡ ଗୋଲ୍ଡା ବି ନାଇଁ ରଖେ କହୁନ୍ ତ, ଏଠାନେ ଭଡ଼ା ଘରେ ତ ରଖବାଟା ମୁସ୍କିଲ୍ ଏ। ଖାଲି ଯେନ୍ଟା ଡେଲି ୟୁଜ୍ର ଲାଗି ରଖା ହେଇଥିସି ହେତ୍କି, ବାକି ସବୁ ମୁଇଁ ଘରେ ରଖ୍ସିନ। ଆଉ ମାନେ କାନଟା ସାରି ରଖ୍ସି, ବେକରଟା ଚୁଡ଼ି ଥି ପଡ଼ଥିସି, ଯେନ୍ଟା କି ମୁଇଁ ପିନ୍ଧସି ସବୁବେଲେ। ବାକି ଚୁଡ଼ିଟା ଏବେ ଖୋଲି ଦେଇଛେଁ, ନାଇଁ ପିନ୍ଧବାର୍ ନ, ସେଟା ରଖିଦେଇଛେଁ। ଯେନ୍ ଚୁଡ଼ି ମୁଇଁ କିଣିଥିଲି କହୁନ୍ ତ, ଆରୁ ଆମର୍ ମତେ ପିନ୍ଧାଲା ଚୁଡ଼ି ସେଟା ଚାର୍ ପଟ ଏ, ବାକି ସେଟା ମୁଇଁ ନାଇଁ ପିନ୍ଧେ ହେତେ, ବହୁତ କମ୍ ପିନ୍ଧସି ପିନ୍ଧଲେ, ମାନେ କୌଣସି ମ୍ୟାରେଜ୍ ଫ୍ୟାରେଜ୍ ହେଲେ ବି ପିନ୍ଧସି, ମ୍ୟାରେଜ୍ ଫ୍ୟାରେଜ୍। ବାକି ଏବେ ଟିକେ ସୁନା ବି ପିନ୍ଧବାର୍ ମତେ କଧରା ଲାଗିଯାଏସି, ବାକି ପିନ୍ଧି ଦେସି। ହେତେ ଟିକେ ସୁନାର ସଉକି, ମାନେ ଘିନିକେ ରଖବାଟା ସଉକି, ବାକି ହେତେ ପିନ୍ଧବାର ସଉକି ଟିକେ ମତେ ଟିକେ ନାଇଁ ଲାଗେ। ବାକି କାଁ କରବ, ଗୁଟେ ଗୁଟେ ମାନେ ମ୍ୟାରେଜ୍ ଫଙ୍କସନ୍ ମାନକୁ ହେନ୍ତା ପିନ୍ଧବାର୍କେ ପଡ଼୍ସି। ଗାଁ ଗହଳିରେ ତ ବେଶୀ ଟିକେ ଧ୍ୟାନ ଦେସନ୍ ନା ଏସବୁକେ, ବାକି ଟାଉନ୍ ମାନକୁ କିଏ ଏତେ ଧ୍ୟାନ ଦଉଛେ? କାଣା ହେଲା? ବଡ଼ କ୍ଷତି ଟିକେ କରିଦେଲୁ ସକାଲୁ ସକାଲୁ ଆଉ। ହଁ? କାଣା ଦେଖୁଛୁ? ଚୁପ୍। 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 ତୁ ମତେ ଚୁପ୍ କରାବୁ? ଚୁପ୍। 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 ଏଇଥିରେ ମତେ କେନ୍ତା ଲାଗିଯାଉଛେ ୟାର, ମୋର୍ ଚେନ୍ଟା ଛିଡ଼ି ଗଲା ଯେ ବହୁତ ଖରାପ ଲାଗିଯାଉଛେ। ବାକି ସେ ଛୋଟ ଛୁଆ ଥୋଡ଼ି ନାଇଁ ଯେ କାଣା ନା, ତାର୍ ଗୋଡ଼ଟା ପସେଇ ଦେଲା, ମୁଇଁ ଗେଲ କରବା ବେଲେ ଗୋଡ଼ଟା ପସେଇ ଦେଲା ତ ଚେନ୍ଟା ପଟକିନା ଛିଡ଼ି ଗଲା। ଗୋଡ଼କେ ପସେଇକିନା ସଡ଼ନ ଘିଚି ଦେଲା ହେଲା। ସେଇଥିର ଲାଗି ମାନେ ଯେତେବେଲେ କ୍ଷତି ହେସି ନା, ଏନ୍ତି ହେଇଯାଏସି ନା, ଦେଖବ ଯେତେବେଲେ ଜଣେ ବିପଦଟେ ପଡ଼ବା ବେଲେ ତାର୍ ଉପରେ ବିପଦ ପଡୁଥିସି, କ୍ଷତି ହେଇଥିଲେ ଗୋଟେ ତାର୍ ଉପରେ କ୍ଷତି ହେଇଥିଲେ ଯାଏସି, ପୁରା ହେନ୍ତା ହେଇଯାଏସି ନା ବେଟା। ଆମ ଟିଙ୍କଲିର ଚେନ୍ଟେ ବି ଅଛି, ମାନେ ସେଟା ବି ପିନ୍ଧଲେ ଭଲ୍ ଲାଗ୍ବା ନା। ତାର୍ ମାମୁଁ ଘରେ ଦେଇଥିଲେ, ବେଶୀ ବଡ଼ଟା ନୁହେଁ କି ବେଶୀ ସାନଟା ନୁହେଁ, ମିଡିଲଟା ଭଲ୍ ଦିଶୁଛି, ତାର୍ ଡିଜାଇନଟା ବି ଠିକ୍ ଅଛି। ବାକି ଦେଖମା, ଏଇଟା ଯଦି କେବେ ଗୁଟେ ଘରକେ ଯିବି ବୋଇଲେ ବଦଲି ହେବା ବୋଇଲେ ଦେଖମା କେତେ କାଣା ଲାଗୁଛେ, ସେ ହିସାବେ ଟାର୍ଗେଟ କରି କରି ଆନମି, ନାଇଁ ହେଲେ ଫିର୍ ବି ଦେଖମା କେନ୍ତା ତ ଗୁଟେ। ପପି, ମୁଆ, ପପିଟେ ଦେଇଦିଅ, ପପିଟେ, ମୁଆ, ମୁଆ, ମୁଆ। ଏ ଦୁଲ ଦୁଲ ଟିକେ କରିଦିଅ, ଦୁଲ ଦୁଲ। ମତେ ହଗ୍ କରିଦିଅ, ହଗ୍ ଟିକେ କରିଦିଅ ବେଟା, ହଗ୍ ଟିକେ କରିଦିଅ, ହଗ୍ ଟିକେ କରିଦିଅ। ମୁଆ। ମୁଆ। ଚୁପ୍, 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 ଚୁପ୍। ଇ ଭିଡିଓଟା ଆକ୍ଚୁଆଲି ଥିଲା ଶନିବାର ଦିନ, ବାକି ମୁଇଁ ଏଡିଟ୍ କଲା ବେଲେ ଭୁଲି ଯାଇଥିଲି ଦେବାର୍କେ, ତ ରହିଯାଇଥିଲା, ତ ଭାବିନି କି ଦେଇଦେସି ଆଜି ଆପଣମାନଙ୍କୁ। ସକାଲୁ ସକାଲୁ ଆମର୍ ସାର୍ ଯେହେତୁ ଡ୍ୟୁଟି ଯାଇଥିଲେ ନା, ପୁଚୁମା ଟିକେ ଗେଲ ହଉଛି, ଆଉ ଗେଲ ଟିକେ ନାଇଁ ହେଲେ ସେ ନାଇଁ ଚଲି। ଗଲା ବେଲେ ପାପାକେ ସିଓର ବାଏ କହେବା। ଯଦି ଘରେ ରଖିଦେବା ନା କାନ୍ଦସି, ଗଲା ବେଲେ ଦେଖୁଥିବା, ବାକି ବାଏ ବାଏ କହେବା ବେଲେ ନାଇଁ କାନ୍ଦିନ, ଟାଟା ଟାଟା କରବା। ଆଉ ଶନିବାର ଦିନ ବେଶୀ କିଛି ଭିଡିଓ ନାଇଁ ବନେଇ, ଜଷ୍ଟ ଟିକେ ଏକା ବନେଇଥିଲି, ମାନେ ସ୍ପେଶାଲି ପପୁ ଯେହେତୁ ଆସିଥିଲେ ଘରକେ, ତାକୁ ଟିକେ ଭିଡିଓରେ ଆନବାର ଥିଲା, ତ ସେଥିର ଲାଗି ଏକା ମୁଇଁ ବନେଇଥିଲି। ଆଫ୍ଟର ଲଙ୍ଗ ଟାଇମ୍ ବାଦ ସେ ଆମର୍ ଘରକେ ଆଇଛନ୍, ମାନେ ପୁରା ବର୍ଷେ ପ୍ଲସ୍ ହେଇଯିବା ମାନେ ଆସିଥିଲେ ତାଲି। ଆଉ ନିନିକେ ବି ମାନେ ସେ ନାଇଁ ଦେଖିଥି ତାଲି ବୁଧି ବାଗି ଲାଗୁଛେ, କେଁ ଯେ କି ନିନି ହେଲା ବାଦ ତ ଆମେ ପଲେଇଗଲୁ ତାର୍ ମାମୁଁ ଘରକେ, ସେନୁ ହେତେ ଦିନ ରହିଗଲୁ। ଆଉ ପପୁ ସେ ଟାଇମ୍ରେ ବାହାରକେ ପଢ଼ବାର୍ ଲାଗି ପଲେଇ ଗଲେ। ବୋଇଲେ କେନୁ ଆଉ ଭେଟ୍ ପଡ଼ି ପାରବ? ଇନୁ ଥିଲେ ଗୁଟେ ଅଲଗା କଥା, ପଲେଇ ଆସନ୍ ଦେଖା କରବାର୍ କି, ବୋଇଲେ ସେଥିର ଲାଗି ଏଖା ମାନେ ଦେଖା ନାଇଁ କରିଥି। ତ ଯେହେତୁ ଛୁଟିରେ ଆସିଛନ୍ ନା, ତ ଦେଖା କରବାର୍ କି ଏଇଟା ଆସିଥିଲେ। ମାନେ ସମସ୍ତଙ୍କୁ, ମାନେ ସାର୍କୁ, ମତେ, ନିନିକେ, ସମସ୍ତଙ୍କୁ ଦେଖା କରବାର୍ କେ ଆସିଥିଲେ। ଆଉ ଏଇଟା ତାପରେ ଦୁହି ଲୋକ ଖାଇ ପିଇ କରି, ଯେହେତୁ କଲେଜ ଯିବା ଟାଇମ୍ ହେଇଯାଇଥିଲା ନା ସାର୍କର୍ ସାଙ୍ଗେ, ତାପରେ ଦୁହି ଲୋକ ଏଇଟା ପଲାଲେ। ଆଉ ଏଇ କଲେଜରେ ଯେହେତୁ ପଢ଼ିଛନ୍ ନା, ସାର୍ ମାନଙ୍କର୍ ସାଙ୍ଗେ ବି ଟିକେ ଦେଖା କରବେ, ତାକର୍ କେତେଟା ଫ୍ରେଣ୍ଡ ବି ମାନେ ଥିବେ, ସେମାନଙ୍କର ସାଙ୍ଗେ ବି ଦେଖା କରବେ। ସେଥିର ଲାଗି ଦୁଇ ଜଣ ସାଙ୍ଗ ହେଇକରି ଏକା କଲେଜକେ ପଲେଇ ଗଲେ। ତ ଆମେ ମା ଝି ଇଆଡ଼େ ଦୁଇ ଜଣ ଥାଇକିନା ଟିକେ ବାଏ ବାଏ କରିଦେନୁ, କେଁ ଯେ କି ପୁରା ରାସ୍ତା ଯେନ୍ ସେଇପଟେ ଦେଖା ନାଇଁ ଯାଉଛେ, ସେତେ ଦୂର ଯିବା ତକ୍ ଆମେ ବାଏ ବାଏ କରସୁଁ ସବୁଦିନ, ସେଟା ଆମର ଅଭ୍ୟାସ। ଆଉ ସେଟା ତ ଦୁଇ ଜଣ ଗଲେ ତାପରେ। ଆଉ ଏଇଟା ଦେଖ, ପପୁ ସ୍ପେଶାଲି ବଢ଼ିଆ ଗିଫ୍ଟ ଆମର୍ ଲାଗି ଦେଇଥିଲେ, ଯେନ୍ଟା କି ଆମ ତିନି ଜଣଙ୍କର ଫାର୍ଷ୍ଟ ଫଟୋ ଫ୍ରେମ୍ ଏଇଟା, ମାନେ ଆମର ତିନି ଜଣଙ୍କର ଫଟୋ ଫ୍ରେମ୍ ହିଁ ଆମେ ନାଇଁ ବନାବାର୍ ତାଲି। ତ ଏଇଟା ଥିଲା ଫାର୍ଷ୍ଟ ଫଟୋ ଫ୍ରେମ୍, ଯେନ୍ଟା କି ସେ ଆନି ଦେଇଥିଲେ ଆମର୍ ଲାଗି ସ୍ପେଶାଲ ଗିଫ୍ଟ। ତ thank you so much Pappu, ବହୁତ ସୁନ୍ଦର ଲାଗଲା, ବହୁତ ଭଲ୍ ବି ଲାଗଲା।